ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କ ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକରି ଆପଣମାନେ ବୁଝି ଯାଇଥିବେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଆଜ୍ ବହୁତ ଦିନ ପରେ ଆମେ ସୁନ୍ଦରଗଡ଼ର ଗୁଟେ ମେନ୍ ସମସ୍ୟା, ଗୁଟେ ମୁଖ୍ୟ ସମସ୍ୟା, ଗାଡ଼ି ମାଲିକମାନଙ୍କର, ଯେନ୍ ମାନେ କୋଇଲା ବୋହୁଛନ୍, ସେମାନଙ୍କର ବିଷୟରେ, ତାଙ୍କର ଦୁର୍ଦ୍ଦଶା ବିଷୟରେ ଆଜ୍ କଥା ହେମା। ଦର୍ଶକ, ଆପଣ ଦେଖୁଥିବେ, ଯଦି ପୁରୁଣା ଦିନକେ ଆମେ ଯିମା, ବିଭିନ୍ନ ମିଡ଼ିଆ, ମୁଖ୍ୟଧାରାର ମିଡ଼ିଆ, ଆପଣ ଭାତହାଣ୍ଡି, ଭାତହାଣ୍ଡି ଲେଖୁଥିଲେ ସେ କୋଇଲା ଖଣିକେ। କିନ୍ତୁ ଆଜ୍ ସେ କୋଇଲା ଖଣିଥି କିଛି ମୁଷ୍ଟିମେୟ ଲୋକ୍ ପଇସା କମଉଛନ୍, ଆଉ ଯେନ୍ ଗାଡ଼ି ମାଲିକ ଅଛନ୍, ସେମାନେ ପୁରା ଶୋଷିତ ହଉଛନ୍। ଦର୍ଶକ ବନ୍ଧୁ, ଆଉ ଯେନ୍ ୟୁନିୟନ ବାଜି କରୁଛନ୍, ତିନିଟା ଚାରିଟା ୟୁନିୟନ ଅଛନ୍ ସୁନ୍ଦରଗଡ଼ରେ, ସେମାନେ କୋଇଲା ବୋଝେଇରେ ସମ୍ପୃକ୍ତ ଅଛନ୍। ସେମାନେ ତାଙ୍କର ମନମୁଖୀ କାର୍ଯ୍ୟ କରୁଛନ୍, କିଛି କିଛି ଭଲ୍ କାମ ବି କରୁଛନ୍, ନିଶ୍ଚିତ ଭାବରେ ସେଟା ବି କହବାର୍ ଜରୁରୀ ଏ। କିନ୍ତୁ ଗାଡ଼ି ମାଲିକ ସମ୍ପୂର୍ଣ୍ଣ ରୂପରେ ହଇରାଣ ହଉଛନ୍। ଆଉ କଥା ଦେଖୁନ୍ ଏନ୍ତା ଯେ ଗାଡ଼ି ମାଲିକ କହି ବି ନି ପାରବାର୍। ଯଦି ଗାଡ଼ି ମାଲିକ କହେବେ, ଯଦି ଅଭିଯୋଗ କରବେ, ହେଲେ ଗାଡ଼ି ଆଉ ଚଲେଇ ନି ପାରନ୍। ଯଦି ଅଭିଯୋଗ କରବେ, ତାଙ୍କର ଗାଡ଼ି ଲୋଡ୍ ନି ହୁଏ। ଇଟା ହଉଛେ ସମସ୍ୟା। ହେଲେ ତାଙ୍କେ ପ୍ରୋଟେକ୍ଟ କରି କାଜେ, ଗାଡ଼ି ମାଲିକକେ ଯେନ୍ ପ୍ରୋଟେକ୍ଟ କରି କାଜେ, ଯେନ୍ ସଂରକ୍ଷଣ ପ୍ରଦାନ କରି କାଜେ, ଯେନ୍ ୟୁନିୟନ ମାନେ ଅଛନ୍, ସେମାନେ ହାତ ବାନ୍ଧିକିରି ବସିଛନ୍। କାଁଜେ କି ତାଙ୍କେ ମନ୍ଥଲି ପଇସା ମିଲି ଯାଉଛେ। ୟୁନିୟନରେ ଯେନ୍ ମାନେ ସମ୍ପୃକ୍ତ ଅଛନ୍, ଚେଲା ଚାମୁଣ୍ଡା, ଯେନ୍ କର୍ମଚାରୀ, ଯାହାଙ୍କର ହାତେ ବିଭିନ୍ନ ଦାୟିତ୍ୱ ନ୍ୟସ୍ତ ଅଛେ, ଯେନ୍ ମାନେ ମାଇନ୍ସରୁ ବିଭିନ୍ନ କଥା ବୁଝୁଛନ୍, ସେମାନଙ୍କର ନେ ମାସ ପୁରଲେ ପଇସା ପହଞ୍ଚି ଯାଉଛେ ବେଲେ ସେମାନେ ଆଉ ସାଧାରଣ ଗାଡ଼ି ମାଲିକର ବିଷୟରେ ଚିନ୍ତା ନି କରବାର୍। ଗାଡ଼ି ଗୁରା ଟ୍ରିପ୍ ନି ହେବାର୍, କାହାର ସାତ ଟ୍ରିପ୍, କାହାର ଆଠ ଟ୍ରିପ୍, କାହାର 10 ଟ୍ରିପ୍ ହଉଛେ, କାହାର 15 ଟ୍ରିପ୍ ହଉଛେ। ଇଥିରେ ଗାଡ଼ି ଚଲାବା କେନ୍ତା ଗାଡ଼ି ମାଲିକ? ଚିନ୍ତା କରୁନ୍, ସେଟା ବି ଗୁଟେ କଥା। ପେମେଣ୍ଟ କାହାରି ନି ମିଲବାର୍, ମାଲ ବୁହାଲା ବାଦ ବି, ମାନେ ମାସେ, 2 ମାସ, 3 ମାସ, ବୋଲେ ଗାଡ଼ି ଚଲାବା କେନ୍ତା? ଇନଷ୍ଟଲମେଣ୍ଟ ତ ଆପଣ ସବୁ ମାସ ଦେବେ ନା। ବୋଲେ ଇଟା ସବୁ କିଏ ଦେଖବାର୍ କଥା? ବିଭିନ୍ନ ୟୁନିୟନ ଦେଖବାର୍ କଥା। ୟୁନିୟନର ଯେନ୍ ମାନେ କର୍ମଚାରୀ ଅଛନ୍, ସେମାନେ ଦେଖବାର୍ କଥା, ସଭାପତି ଦେଖବାର୍ କଥା ହଉ କି ସମ୍ପାଦକ ଦେଖବାର୍ କଥା କି ଯେନ୍ ମାନେ କମିଟିରେ ଅଛନ୍, ସେମାନେ ଦେଖବାର୍ କଥା। ବିଭିନ୍ନ ୟୁନିୟନର ସେମାନେ ହାତ ବାନ୍ଧି ବଇଛନ୍, କାରଣ ଆପଣକେ ବତେଇଦେଲି। ଦର୍ଶକ ବନ୍ଧୁ, ଭାବୁନ୍, ଗୁଟେ ୟୁନିୟନ ଥିଲା, ସେଟାନୁ ତିନିଟା ୟୁନିୟନ ହେଲା। ଏଖେନ୍ ଫେର୍ ମାନେ ଗୁଞ୍ଜରଣ ସୃଷ୍ଟି ହଉଛେ ଯେ ଫେର୍ ମିଶିଯିବେ କହିକି। ଭଲ୍ କଥା, ମିଶିଗଲେ ବି କିଛି ଖରାପ କଥା ନୁହେଁ। କିନ୍ତୁ ଗାଡ଼ି ମାଲିକକେ ନ୍ୟାୟ ପ୍ରଦାନ କେଭେ କରାଯିବା? କେଭେ ଗାଡ଼ି ମାଲିକକେ ମ୍ୟାକ୍ସିମମ୍ ମାସେ ଭିତରେ ପେମେଣ୍ଟ ମିଲବା ତାର ଭଡ଼ା? ଇତାର ଉତ୍ତର କିଏ ଦେବା? ଯେନ୍ ମାନେ, ମୁଇଁ ଯେନ୍ତା କହେଲି, ଯେନ୍ ମାନେ କର୍ମଚାରୀ ଅଛନ୍, ବିଭିନ୍ନ ୟୁନିୟନ ସାଙ୍ଗେ ସମ୍ପୃକ୍ତ ଅଛନ୍, ତାଙ୍କର ଗାଡ଼ି ଗୁରା ଟ୍ରିପ୍ ହେଇଯାଉଛେ। ତାଙ୍କେ କହି କାଜେ କେହି ଲୋକ୍ ନିନ। ଯେନ୍ତା ମୁଇଁ କହେଲି, ଗାଡ଼ି ମାଲିକ ଡରେ ନି କହ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କେନ୍ତା ହଇରାଣ ହଉଛନ୍ ଲୋକ୍, କେତେ ଡରେ ଅଛନ୍ ଯେ ସେମାନେ ଅଭିଯୋଗ ବି କରି ନି ପାରବାର୍। ଆଉ ପ୍ରଶାସନର କଥା ତ ଛାଡ଼ି ଦିଅ ଦର୍ଶକ ବନ୍ଧୁ, ଯେନ୍ ଗରା ବିଭିନ୍ନ ଦଲର ନେତୃତ୍ୱ ସାଜୁଛନ୍, ସେଗରା ବି ଟ୍ରାନ୍ସପୋର୍ଟିଂ କରୁଛନ୍ ଦର୍ଶକ ବନ୍ଧୁ, କିନ୍ତୁ ସେଗରା ବି 2 ମାସ 3 ମାସ ଭଡ଼ା ନି ଦେବାର୍। କିନ୍ତୁ ସେମାନେ ଭୋଟ ପ୍ରଚାର କରି ଯେତେବେଲେ ଯିବେ, ତାଙ୍କେ ସେଇ ଗାଡ଼ି ମାଲିକ ଭୋଟ ଦେଇ ଦେଉଛନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେନ୍ତା ଟୋଟାଲ କଣ୍ଟ୍ରୋଲ, ଏଖେନ୍ ମୁଇଁ ଯେନ୍ତା ମାନେ ଖୁଲାଖୁଲି ଭାବରେ କହିଦେବି, ମାନେ ବିଜେପି ବାଲେ କହୁଛନ୍ ଯେ ଆମେ କଣ୍ଟ୍ରୋଲ କରମୁ, ଏଖେନ୍ ଆମର୍ ସରକାର ଆଇଛେ କହିକିରି। କିନ୍ତୁ ଗାଡ଼ି ମାଲିକେ କାଁଜେ ନ୍ୟାୟ ପ୍ରଦାନ କରା ନି ଯିବାର୍, ଗାଡ଼ି ମାଲିକେ କାଁଜେ ଟାଇମଲି ଭଡ଼ା ଆପଣମାନେ ପେମେଣ୍ଟ ନି କରବାର୍? ଦିନ ଥିଲା, ୟୁନିୟନ ମାନେ କହୁଥିଲେ, ସେତେବେଲେ ତ ଗୁଟେ ୟୁନିୟନ ଥିଲା, ଯେ ଯେନ୍ ଟ୍ରାନ୍ସପୋର୍ଟରର ଦମ୍ ନିନ ପଇସା ଦେଇକା ଯେ, ଭଡ଼ା ଦେଇକା ଯେ, ସେମାନେ ଲିଫ୍ଟିଂ କାମ ନି କର, ଟ୍ରାନ୍ସପୋର୍ଟିଂ କାମ ନି କର। ଆଜ୍ ସେ ଆବାଜଟା କାହିଁ ଗଲା? ଆଜ୍ କେଁ ସେ ୟୁନିୟନ ବାଲେ ଚୁଡ଼ି ପିନ୍ଧିଦେଲେ କେଁ? କି ଟ୍ରାନ୍ସପୋର୍ଟର ମାନଙ୍କର ନେ ବିକ୍ରି ହେଇଗଲେ କେଁ? କି ମନ୍ଥଲି ଖାଇକିରି ହାତ ବାନ୍ଧିକିରି ବଇଛନ୍ କେଁ? ମୁଇଁ ଖୁଲାଖୁଲି ଭାବେ କହେବି, ନିର୍ଭୀକ ଭାବରେ କହେବି, କଥା ସତ୍ ଏ। ତ କାରଣ କାଁ ଯେ ମାନେ ଟ୍ରିପ୍ ନି ହେବାର୍ ଗାଡ଼ି ମାଲିକର? ଆପଣ ଯଦି ସମ୍ଭଲେଇ ନି ପାରବାର୍, ରିଜାଇନ୍ ଦେଇଦଉନ୍। ରିଜାଇନ୍ର କଥା ଆଏଲା ଦର୍ଶକ ବନ୍ଧୁ, ଯେଭେନୁ ରିସେଡ୍ୟୁଲ୍ ହେଇଛେ କି ଯେଭେନୁ ବିଭିନ୍ନ ୟୁନିୟନ ଗଠନ ହେଇଛେ, ସେଭେନୁ ଯେନ୍ ଅଧିକାରୀମାନେ ବଇଛନ୍ ବିନା ଇଲେକ୍ସନ୍ ଥି, ମାନେ ୟୁନିୟନର ବିଭିନ୍ନ ପଦ ପଦବୀରେ ସେମାନେ ଜାବଡ଼ି ବସିଛନ୍। ପ୍ରଥମେ ଗୁଟେ ୟୁନିୟନ ଥିଲା, ଇଲେକ୍ସନ ହଉଥିଲା, କିନ୍ତୁ ଏଖେନ୍ ଇଲେକ୍ସନ ମାର ଗୁଲି। ନିଜେ ସେନେ ବସିଛନ୍ ଆଉ ନିଜେ ସେନେ ଡେଲି ମାସକ ପଇସା କମଉଛନ୍। ଯେନ୍ ମାନେ ମାଇନ୍ସ ଯାଉଛନ୍, ପଇସା କମଉଛନ୍। କାଁ ଯେ ମାଇନ୍ସ ଯାଉଛନ୍? ଆମେ ମାଇନ୍ସ ଠିକ୍ ସେ ଚଲାମୁ କହିକରି। ତ ମାଇନ୍ସ କାଣା ଚଲଉଛ? ତୁମେ ତ ନିଜର ଘର୍ ଚଲଉଛ, ନିଜର ଗାଡ଼ି ଚଲଉଛ ମନ୍ଥଲି ପ୍ୟାକେଜ୍ ନେଇକରି। ମୁଇଁ ଯେତେବେଲେ ନ୍ୟୁଜ୍ କରି ଯାଇଥିଲି, ମୁଇଁ ଦଲାଲି ଖାଉଛେଁ କହିକରି କହେଲେ ଦର୍ଶକ ବନ୍ଧୁ, ଆପଣଙ୍କର ମନେ ଥିବା 2 ବରଷ 2.5 ବରଷ ତଲେ। ବେଲେ ଦଲାଲିଟା ଏଖେନ୍ କିଏ ଖାଉଛେ ଆପଣମାନେ ବୁଝୁନ୍। ଯେନ୍ ବିଭିନ୍ନ ୟୁନିୟନରେ ଯେନ୍ କର୍ମଚାରୀ ଅଛନ୍, ଯେନ୍ ପଦ ପଦବୀ ଥି ଅଛନ୍, ସେମାନେ ମୁଖ୍ୟ ଦଲାଲ ଆନ୍, ବିଭିନ୍ନ ପ୍ଲାଣ୍ଟର ଦଲାଲ ଆନ୍। ସେମାନେ ନିଜର ଗାଡ଼ି ଚଲଉଛନ୍, ସେମାନେ ମନ୍ଥଲି ଖାଉଛନ୍, ହେଇ ଗାଡ଼ି ମାଲିକର ପଇସାକେ ମନ୍ଥଲି ଖାଉଛନ୍, ତାଙ୍କର ଘର୍ ଚଲଉଛନ୍, ତାଙ୍କର ଗାଡ଼ି ଯେ ସେନେ ଯାଇକରି ଡାଇରେକ୍ଟ ଟ୍ରିପ୍ ହଉଛେ, କିନ୍ତୁ ସାଧାରଣ ଗାଡ଼ି ମାଲିକ ହଇରାଣ ହଉଛେ, ଲୋନ୍ ସୁଝି ନି ପାରବାର୍, ତାଙ୍କର ଗାଡ଼ି ଘିଚିକିରି ନେଇଯାଉଛନ୍। କେତେ କମ୍ପ୍ଲେନ୍ ଅଛେ। କିଛି ଦିନ ଆଗରୁ ଯେନ୍ତା ମୁଇଁ ଇ ମାନେ ଫାଇନାନ୍ସ ଉପରେ ଗୁଟେ ଭିଡ଼ିଓ ବନେଇଥିଲି, ଗାଡ଼ି ମାଲିକ କେନ୍ତା ହଇରାଣ ହଉଛନ୍ ଫାଇନାନ୍ସ କମ୍ପାନୀନୁ, ସେନେ ବି ୟୁନିୟନ କିଛି ନି କହବାର୍, ଯେମାନକେ ଲୁଟୁଛନ୍ କହିକି, କାଏଁ ଯେ ସେନୁ ବି ନିଶ୍ଚିତ ଭାବରେ ପଇସା ଖାଉଥିବେ କର୍ମଚାରୀ ମାନେ, ବିଭିନ୍ନ ପଦ ପଦବୀରେ ଯେନ୍ ଅଛନ୍। କେହାରି ମୁହୁଁ ନି ଖୋଲବାର୍, ସମସ୍ତେ ଚୁଡ଼ି ପିନ୍ଧିକିରି ବଇଛନ୍। ହୁଏତ ମାନେ ଡରୁଛନ୍। ଯଦି ଡରୁଛ ଭାଇ, ପଦ ପଦବୀ ଛାଡ଼, ନିର୍ବାଚନ କର, ଜିଲ୍ଲାପାଳକେ ଯାଇକିରି କହ, ଆଜ୍ଞା ଟ୍ରିପ୍ ନି ହେବାର୍, ଏନ୍ତା ଅସୁବିଧା ହଉଛେ। କାଁ ଯେ ନି କହବାର୍ ସେ ବିଭିନ୍ନ ୟୁନିୟନର କର୍ମଚାରୀ ଯାଇକିରି ପ୍ରଶାସନକେ କି ସରକାରକେ? କାଁ ଯେ କି ନିର୍ବାଚନ ହେଲେ ସେମାନେ ଜାନୁଛନ୍ ସେମାନେ ନି ଜିତନ୍। ଆଉ ଯେନ୍ ତାଙ୍କର ଘର୍ ଚଲଉଛନ୍ ମନ୍ଥଲି ନେଇକିରି କି ଯେନ୍ ଟ୍ରାନ୍ସପୋର୍ଟରନୁ ପଇସା ଖାଉଛନ୍, ସେଟା ଖାଇ ନି ପାରନ୍। ତାଙ୍କର ତ କେନ୍ ସରକାର ବି ଚାଲୁଛେ, ଯେନ୍ ଟ୍ରାନ୍ସପୋର୍ଟର ମାନେ ବିଜେପି ଥି ଅଛନ୍, ସେମାନେ ବି ନି ଚାହେଁବା ଯେ ଇଲେକ୍ସନ ହଉ କହିକିରି। କାଁ ଯେ ନି ଚାହେଁବା? ସେମାନେ ସେନୁ ପୁଷି ହଉଛନ୍, କୋଟି କୋଟି ଟଙ୍କା କମଉଛନ୍। ଛୋଟ କର୍ମଚାରୀ ଲାଖ କମଉଛନ୍, ବଡ଼ କର୍ମଚାରୀ ସର୍ବଶ୍ରେଷ୍ଠ ଯେନ୍ ମାନେ ନିଜକେ ଭାବୁଛନ୍, ସେମାନେ କୋଟି କମଉଛନ୍। ସାଧାରଣ ଗାଡ଼ି ମାଲିକ ହଇରାଣ ହେଲେ ହଉ, ତାର ଗାଡ଼ି ନି ଚାଲଲେ ନି ଚାଲୁ, ଗୁଟେ ଯୁଡ଼େ ଚାରଟା 10ଟାର ମାଲିକ ସେମାନେ ବୁଡ଼ି ଗଲେ ବୁଡ଼ି ଯାଉନ୍, ତାଙ୍କର କିଛି ଯାଏନି। ସେମାନେ ପଇସା କମଉଛନ୍। କେନ୍ତା ଇ ଅତ୍ୟାଚାରୀ ଟ୍ରାନ୍ସପୋର୍ଟର ଗୁଡ଼ାକେ ଝୁମା ଲାଗୁଛେ, କେନ୍ତା ଯେନ୍ କର୍ମଚାରୀ ମାନେ ୟୁନିୟନ ଥି ମାନେ ଶପଥ ନେଇଛନ୍ ଯେ ଆମେ ଗାଡ଼ି ମାଲିକର ହିତ ଲାଗି କାମ କର୍ମୁ କହିକିରି, ସେମାନେ ଯେନ୍ ମନ୍ଥଲି ଖାଉଛନ୍ ଆର୍ ଚୁପ୍ ଅଛନ୍, ତାଙ୍କେ ରାତି କେନ୍ତା ଝୁମା ହଉଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେତେ ହଇରାଣ ହଉଛନ୍ ଗାଡ଼ି ମାଲିକ, ଡରେ କମ୍ପ୍ଲେନ୍ ବି କରି ନି ପାରବାର୍। ଦର୍ଶକ ବନ୍ଧୁ, ଆପଣ ଜାନଛନ୍ କାହାର ଲାଗି କିଏ ହଇରାଣ ହଉଛେ, ନିର୍ବାଚନ ହେବାର କଥା ବି ଆପଣ ଜାନଛନ୍, କିନ୍ତୁ ନିର୍ବାଚନ ନି ହେବାର। ଯେହେତୁ କେହି ନି କହବାର୍, ଯେହେତୁ କେହି ମିଡ଼ିଆ ବାଲା ବି ନି ଲେଖବାର୍ କି ନି ଦେଖାବାର୍, ହେଥିର୍ଲାଗି ମୁଇଁ କହବାର୍ ଲାଗି ବାଧ୍ୟ ହେଲି। ଆପଣକେ କହିଦେଲି ସତ୍ କଥା। ତାର୍ ବାଦ୍ ଯଦି ମିଡ଼ିଆ ବାଲାର ସାହସ ଅଛେ, ଯେନ୍ ମାନେ ଭାତ ହାଣ୍ଡି, ଭାତ ହାଣ୍ଡି କହୁଥିଲେ, ସେମାନେ ଲେଖିକିରି ଦେଖଉନ୍, ଦେଖେଇକିରି ଦେଖଉନ୍ ଯେ ଏଇ ପ୍ରକାର ଗାଡ଼ି ମାଲିକର ଅସୁବିଧା ଅଛି। ଦେଖମା କେତେ ସୁନ୍ଦରଗଡ଼ର ଅନ୍ୟ ମିଡ଼ିଆ ବାଲାଙ୍କର ଦମ୍ ଅଛେ ଯେ ବିଷୟରେ ଲେଖବେ କି ଆପଣକେ ଦେଖାବେ। ଦର୍ଶକ ବନ୍ଧୁ, ମୁଇଁ ତ ସମସ୍ତଙ୍କର ଭଲ୍ ଚାହେଁସି। ନିଶ୍ଚିତ ଭାବରେ ଆପଣ ମତେ ଗାଏଲ୍ ଦଉନ୍ କି ମାଇନ୍ସରେ ଠେଲା ପେଲା କରୁନ୍ କି ଦଲାଲ କହୁନ୍, ମୁଇଁ ଜାନିଛେଁ ମୁଇଁ କାଣା ଏ, ଆଉ ମୁଇଁ ନିଶ୍ଚିତ ଭାବରେ ସତ୍ କହେବି, ନିରପେକ୍ଷ ଭାବରେ, ନିର୍ଭୀକ ଭାବରେ ଆପଣଙ୍କର ନାକେ ସତ୍ ଆନିକି ଆଏବାର୍ ମୋର୍ ଦାୟିତ୍ୱ। ଆପଣକେ ଯଦି ଭିଡ଼ିଓ ଭଲ୍ ଲାଗୁଛେ, ଆପଣ ଯଦି ଚାହୁଁଛନ୍ ସବୁ ୟୁନିୟନ ମିଶି ଯାଉନ୍ ୟା ନି ମିଶିଲେ ବି ନିର୍ବାଚନ ହଉ, ହେଲେ ୟୁନିୟନ ଭଲ୍ ଚାଲବା କହିକିରି, ଆଉ ପୁରୁଣା କର୍ମଚାରୀ ହଟି ଯାଉନ୍ ଯେନ୍ ମାନେ କିଛି କାମ ନି କରବାର୍, ଯଦି ଚାହୁଁଛନ୍, ଇ ଭିଡ଼ିଓକେ ସେୟାର କରୁନ୍ ବହୁତ ମାତ୍ରାରେ। ମାନେ YouTube video link, Facebook video ଲିଙ୍କକେ ବହୁତ ମାତ୍ରାରେ ଆପଣମାନେ ଚିହ୍ନା ପରିଚିତ ଲୋକମାନକେ ପଠଉନ୍, ସରକାରୀ ଅଧିକାରୀମାନକେ ପଠଉନ୍, ବିଭିନ୍ନ ଏରିଆର ଲୋକମାନକେ ପଠଉନ୍ ଯେ ସୁନ୍ଦରଗଡ଼େ କେନ୍ତା କୋଇଲା ମାଫିଆ ମାନେ ସକ୍ରିୟ ଅଛନ୍ ବିଭିନ୍ନ ୟୁନିୟନରେ ବି, ସେଟା ଜାନୁନ୍। ଆଉ ଯଦି ସପୋର୍ଟ କରିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ଜଏନ୍ କରୁନ୍। ଆହୁରି ଯଦି ସପୋର୍ଟ କରିକେ ଚାହୁଁଛନ୍ ଦର୍ଶକ ବନ୍ଧୁ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍ ଆଉ ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।